ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆସିଛେଁ କିଛି ନୂଆ ଖବର ନେଇକରି, କିଛି ନୂଆ ତଥ୍ୟ ସାଙ୍ଗେ। ଦର୍ଶକ ବନ୍ଧୁ, ହୁଏତ ଖବର ବିଷୟଥି ଆପଣ ଜାନିଛନ୍, ହୁଏତ ଖବର ଶୁନିକରି ବି ଆପଣକେ କିଛି ଫରକ ନି ପଡ଼ି, କିନ୍ତୁ ହେଲେ ବି ଖବର ଜାନବାର ଆପଣଙ୍କର ଅଧିକାର ଅଛେ, ଖବର ବୁଝବାର ଆପଣଙ୍କର ଅଧିକାର ଅଛେ। ଦର୍ଶକ ବନ୍ଧୁ, ଆପଣ ଭାବୁଛନ୍ ଖବରର ଅସର ଆପଣ ସାଙ୍ଗେ କିଛି ନି ହୁଏ, ହେଥିର୍ ଲାଗି ଖବର ଜାନିକରି ବି ଆପଣ ଚୁପ୍ ଅଛନ୍। ହଁ, ଆପଣ ଠିକ୍ ବୁଝଲେ। ଥମ୍ବନେଲ୍ ଦେଖିକରି ଆପଣମାନେ ବୁଝି ଯାଇଥିବେ ଯେ ଆଜ୍ ଆମେ କେନ୍ ବିଷୟରେ କଥା ହେମା। ଆଜ୍ ଆମେ କଥା ହେମା ବିଧାନସଭାଥି, ବିଧାନସଭାର ଯେନ୍ ସଦସ୍ୟମାନଙ୍କର, ଯେନ୍ଟା MLA ମାନଙ୍କର, ବିଧାୟକମାନଙ୍କର ଯେନ୍ ଦରମା ବଢ଼ିଛେ, ସେ ବିଷୟରେ ଆମେ କଥା ହେମା। ଆପଣଙ୍କର ଯଦି ମାନେ ଜାନବାର ଇଚ୍ଛା ଅଛେ, ଭୁବନେଶ୍ୱର ଯାଉଁ ମଝି ମଝିରେ, ଆଉ ଦେଖବେ ବିଭିନ୍ନ କର୍ମଚାରୀ, ସରକାରୀ କର୍ମଚାରୀ ହଉ କି ଆଉଟସୋର୍ସିଂ କର୍ମଚାରୀମାନେ, ସେମାନେ ବିଭିନ୍ନ ସମୟଥି ଆନ୍ଦୋଳନ କରୁଛନ୍, ଧାରଣା ଦଉଛନ୍ ବିଧାନସଭା ସାମ୍ନାଥି, ଯେତେବେଲେ ବିଧାନସଭା ଚାଲୁଛେ, ଯେ ତାଙ୍କର କଥା ଶୁଣୁନ୍ କହିକିରି। ତାଙ୍କର ବିଭିନ୍ନ ଦଫା ଦାବି ସାଙ୍ଗେ ସାଙ୍ଗେ ସେମାନେ ଦରମା ବି ବଢ଼ାଅ କହୁଛନ୍। କିନ୍ତୁ ବରଷ ବାଦ ବରଷ ବିତିଗଲେ ବି ଯେତେ ଆନ୍ଦୋଳନକାରୀ କର୍ମଚାରୀମାନଙ୍କର ଦରମା ବଢ଼ୁଛେ କେଁ? ଯେନ୍ ଆଉଟସୋର୍ସିଂ କର୍ମଚାରୀ ଅଛନ୍, ପ୍ରାଇଭେଟ କର୍ମଚାରୀ ଅଛନ୍, ତାଙ୍କେ ରେଗୁଲାରାଇଜ କରାଯାଉଛେ କେଁ? ପେନସନ୍ ଲାଗି ବି ଯଦି ଆନ୍ଦୋଳନ କରଲେ ସାମାଜିକ ନିରାପତ୍ତା ହିସାବରେ ତାଙ୍କେ ପେନସନ୍ ମିଲୁଛେ କେଁ? ନି ମିଲବାର୍। କିନ୍ତୁ MLA ମାନଙ୍କର ହାତେ ତ ଆପଣ ପାୱାର ଦେଇ ଦେଇଛନ୍, ବିଧାନସଭାଥି ଯାଇକରି ସେମାନେ ନିଜର ଦରମା ବଢ଼ାବାର ପାୱାର ଦେଇ ଦେଇଛନ୍, ସେମାନେ ଦରମା ବଢ଼େଇ ପକାଲେ। ଯେତେବେଲେ ଦରମା ବଢ଼ାବାର ପ୍ରସଙ୍ଗ ଆସୁଛେ, ଯେତେବେଲେ ସେ ମୁଦ୍ଦା ଆସୁଛେ, ସମସ୍ତେ ଏକ ହେଇଯାଉଛନ୍ ଆଉ ବିଲ୍ ପାସ୍ ହେଇଯାଉଛେ, ତାଙ୍କର ଦରମା ବଢ଼ି ଯାଉଛେ। ଯେତେବେଲେ ସେମାନେ ସେବା କର୍ମୁ କହିକିରି ବିଧାନସଭାକେ ଯାଉଛନ୍, ହେଲେ ସେମାନେ ଦରମା କାଁଜେ ବଢ଼ାଅ କହୁଛନ୍? ଦର୍ଶକ ବନ୍ଧୁ, ମୁଇଁ ନି କହେବା ଯେ ସବୁ MLA ବା ବିଧାୟକ ଦୁର୍ନୀତି ସାଙ୍ଗେ ମାନେ ଜଡ଼ିତ ଆନ୍ କହିକି, କିନ୍ତୁ ମ୍ୟାକ୍ସିମମ୍ ମାନେ ବହୁଆୟତରେ ବହୁତ ବିଧାୟକର ଯେତେବେଲେ ଆପଣ ସମ୍ପତ୍ତି ଦେଖବେ, ପ୍ରଥମ ନିର୍ବାଚନ ଯେତେବେଲେ ସେମାନେ ଲଢ଼ିକେ ଯିବେ, ତାଙ୍କର ସମ୍ପତ୍ତି ଯେନ୍ ଡିକ୍ଲାରେସନ୍ ଦେଇଥିବେ, ଏଫିଡେଭିଟ୍ ଦେଇଥିବେ, ସେଥିର୍ ମାତ୍ରା ଆପଣ ଦେଖି ପକାବେ। 5 ବରଷ ବାଦ ଯଦି ସେମାନେ ପୁନର୍ବାର ନିର୍ବାଚନ ଲାଗି ପ୍ରାର୍ଥୀପତ୍ର ଦାଖଲ କରୁଛନ୍, ସେତେବେଲେ ଦେଖି ପକାବେ, ମାନେ ଶହ ଶହ ଗୁଣ ମାନେ ତାଙ୍କର ସମ୍ପତ୍ତି ବଢ଼ି ଯାଉଛେ। ବେଲେ ସେ MLA ମାନକେ ଦରକାର ଅଛେ କେଁ? କୋଟିପତି MLA ମାନକେ ୟା ପ୍ରାର୍ଥୀ ମାନକେ ଦରକାର ଅଛେ କେଁ ବର୍ଦ୍ଧିତ ଦରମା? ତାଙ୍କର ତ ହେନ୍ତା ହିଁ କୋଟି କୋଟି ଟଙ୍କା ଏ। ହଁ, ଯେନ୍ ସଚ୍ଚୋଟ MLA, ଯେନ୍ ମାନେ ପଇସା ନି କମାବାର୍, ଯେନ୍ତା କି ଆମର୍ ମୋହନ ମାଝୀ ଆଜ୍ଞା ଥିଲେ, ଯେତେ ଥର MLA ହେଲେ ବି ତାଙ୍କର ତ ଘର୍ ଯେତେବେଲେ ସେ ମୁଖ୍ୟମନ୍ତ୍ରୀ ହେଲେ ବିଭିନ୍ନ ଚ୍ୟାନେଲରେ ଆସଲା, ଆପଣମାନେ ନିଶ୍ଚିତ ଭାବରେ ଦେଖିଛନ୍। ଆଉ ସେ ପଇସା କମେଇଛନ୍ କି ନି କମେଇଛନ୍ ଆପଣ ଜାନୁଛନ୍। ସେ ସଚ୍ଚୋଟ ଲୋକ୍, ପଇସା ନି କମେଇ, ସମସ୍ତେ ଜାନୁଛନ୍। କିନ୍ତୁ ଯେନ୍ ଅଲଗା MLA ମାନେ ଅଛନ୍, ସେମାନେ ନିଶ୍ଚିତ ଭାବରେ ପଇସା କମେଇଛନ୍, ମ୍ୟାକ୍ସିମମ୍ କୋଟିପତି ଅଛନ୍, ଫିର୍ ବି ତାଙ୍କେ ବଡ଼ ଦରମା ବଢ଼େଇକିରି ଦରକାର, ଆଉ ବଢ଼େଇ ବି ପକାଲେ। କିନ୍ତୁ ଯେନ୍ ଅଙ୍ଗନବାଡ଼ି କର୍ମୀକେ ଯେନ୍ କମ୍ ଦରମା ମିଲୁଛେ, ଯେନ୍ ପାଚିକା ମାନକେ, ଯେନ୍ ବିଭିନ୍ନ ସ୍କୁଲ ଥି ରାନ୍ଧୁଛନ୍, ଅଙ୍ଗନବାଡ଼ି ଥି ରାନ୍ଧୁଛନ୍, ତାଙ୍କର କେତେ ମିନିମମ୍ ଦରମା ଅଛେ ଆପଣମାନେ ଜାନୁଛନ୍। ଯେନ୍ ଆଶା କର୍ମୀ ମାନେ ଅଛନ୍, ତାଙ୍କେ କେତେ କମ୍ ଦରମା ମିଲସି ଆପଣ ଜାନିଛନ୍। ଏଖେନ୍ ଶିକ୍ଷକ ମାନେ ଆନ୍ଦୋଳନ କରୁଥିଲେ ବେଲେ ସମସ୍ତେ କହୁଥିଲେ ଯେ ଶିକ୍ଷକ ମାନକେ ଆଉ କେତେ ଦରମା ଦରକାର। କିନ୍ତୁ ମୁଇଁ କହେବି, ଶିକ୍ଷକ ମାନକେ ଯେନ୍ସି ବି ରାଷ୍ଟ୍ରରେ, ଯେନ୍ସି ବି ଦେଶରେ ସବକର୍ନୁ ଏତକା ଦରମା ଦରକାର, କାଏଁଯେ କି ସେମାନେ ମଣିଷ ଗଢ଼ୁଛନ୍, ସେମାନେ ଗୁଟେ ଗୁଟେ ଦେଶର ଭବିଷ୍ୟତ ଗଢ଼ୁଛନ୍, କିନ୍ତୁ ତାଙ୍କେ ମିନିମମ୍ ଦରମା ମିଲସି। କିନ୍ତୁ ତାଙ୍କେ ଖଟି ପଡୁଥିଲା ବରଷ ବରଷ କଣ୍ଟ୍ରାକ୍ଚୁଆଲ ହିସାବରେ। ଆଇଏଏସ୍ ଅଫିସର, ଓଏଏସ୍ ଅଫିସର ହାତେ ସବୁ କିଛି ଅଛେ ବେଲେ ସେମାନଙ୍କର ଦରମା ସବୁବେଲେ ବେଶୀ ଥିସି। ନେତାମାନଙ୍କର ହାତେ ସବୁ କିଛି ସମ୍ଭବ କରବାର ପାୱାର ଆପଣମାନେ ଦେଇ ଦେଇଛନ୍, ନିଜର ଦରମା ବଢ଼ାବାର ପାୱାର ଦେଇ ଦେଇଛନ୍। ସେମାନେ ବିଲ୍ ଆଗତ କରିକିରି ବିଧାନସଭାଥି ନିଜର ଦରମା ବଢ଼େଇ ପକାଲେ। କିନ୍ତୁ ଯେନ୍ ଛୋଟ ଛୋଟ କର୍ମଚାରୀ ଅଛନ୍, ସରକାରୀ କର୍ମଚାରୀ, ଯେନ୍ତା ମୁଇଁ କହେଲି ଆଉଟସୋର୍ସିଂ କର୍ମଚାରୀ, ଯେନ୍ତା କହେଲି ଡ୍ରାଇଭର, ସରକାରୀ ଡ୍ରାଇଭର କି ପ୍ରାଇଭେଟ ଡ୍ରାଇଭର, ଆଜକାଲି ତ ନୂଆ ଡ୍ରାଇଭର ବି ଆପଏଣ୍ଟମେଣ୍ଟ ନି କରବାର। କୋର୍ଟ ଆଦେଶ ଦେଲେ ବି ସରକାରକେ, ଗୁଟେ ହେମଗିର ସାଇଡ୍ ସେ ତ ହେନ୍ତା କେସ୍ ବି ଅଛେ ଯେ ସ୍ୱାସ୍ଥ୍ୟ ବିଭାଗରେ ତାଙ୍କେ ଡ୍ରାଇଭର ହିସାବରେ ନିଯୁକ୍ତି ଦିଅ କହିକିରି କୋର୍ଟ ଆଦେଶ ବି ଦେଇଥିଲେ, କିନ୍ତୁ ସରକାର ଆଜ୍ ଯାଏ ତାଙ୍କେ, ମାନେ ତାଙ୍କେ ଆପଏଣ୍ଟମେଣ୍ଟ ବି ନିହା ଦିଏ, ନିଯୁକ୍ତି ନିହା ଦିଏ। ଯେନ୍ତା ଭାବୁନ୍, ଏମଏଲଏ ମାନେ ତାଙ୍କର ଦରମା ବଢ଼େଇ ପକାଲେ, ମ୍ୟାକ୍ସିମମ୍ କୋଟିପତି ଏମଏଲଏକେ ବର୍ଦ୍ଧିତ ଦରମା ଦରକାର। କେନ୍ସି ଜିନିଷ୍ ବିପତ୍ତି ଆସିଗଲେ ଆପଣକେ କହେବେ ଯେ ପବ୍ଲିକ ଦାନ କର କହିକିରି। ଏମଏଲଏ ମାନକେ କାଁ ଯେ ଦାନ କର ନି କୁହାଯାଏ? ଆଉ ସେମାନେ ଯଦି ନିଜର ଦିନକର ଦରମା ଦେଇ ଦଉଛନ୍, ହେଲେ ତାଙ୍କେ ମହାନ କହିକିରି ଡିକ୍ଲେୟାର କରାଯିସି। ଏମଏଲଏ ମାନକେ କାଁ ଯେ ଦରମା ଦରକାର, ଯେତେ ଦରମା କାଁ ଯେ ଦରକାର? ତାଙ୍କେ ଯଦି କାହାର ସମ୍ପତ୍ତି କମ୍ ଅଛେ ଯେ କହ, କାହାର ସମ୍ପତ୍ତି, କେତେଟା ଏମଏଲଏର ସମ୍ପତ୍ତି କୋଟି କୋଟି ନୁ ମାନେ କମ୍ ଅଛେ, ବାର୍ଷିକ ଆୟ କେତେ ଅଛେ ଆପଣମାନେ ତାଙ୍କେ ହିସାବ ମାଗୁ ନିଜର ନିଜର ଏମଏଲଏ ମାନକେ, ହେଲେ ବି ତାଙ୍କେ ବେଶୀ ଦରମା ଦରକାର। ଆମର୍ ଇନର୍ ଲୋକ୍ ଖାଇ କାଜେ ନି ପାଏବାର୍। ଦେଶର 80 କୋଟି ନୁ ଉର୍ଦ୍ଧ୍ୱ ଲୋକ ସରକାରୀ ରାସନ ଉପରେ ନିର୍ଭରଶୀଳ। ସେ ଦେଶର ଆମେ ଗୁଟେ ଗରିବତମ ନି କହେଲେ ବି ସାଧାରଣ ଗରିବ ରାଜ୍ୟ। ଆମର୍ ଇନର୍ ଏମଏଲଏ ମାନକର୍ ଦରମା ବଢ଼ବାର୍ ଦରକାର, ବଢ଼ିଗଲା। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଆପଣ ଯାହାକେ ପାୱାର ଦଉଛନ୍, ଆପଣଙ୍କର କଥା ତ ଦିନେ ବି ଚିନ୍ତା ନି କରବାର୍, ବିଧାନସଭାରେ ଆଗତ ବି ନି ହେବାର୍ ଆପଣଙ୍କର ବିଷୟରେ ଆଲୋଚନା, ଯେ ପାଚିକା ମାନଙ୍କର ଦରମା ବଢ଼ୁ, ଯେ ଆଶାକର୍ମୀର ଦରମା ବଢ଼ୁ, ଯେ ଡକ୍ଟର ମାନଙ୍କର ଦରମା ବଢ଼ୁ, ଯେ ଟିଚର ମାନଙ୍କର ଦରମା ବଢ଼ୁ, କ୍ଲାର୍କ ମାନଙ୍କର ଦରମା ବଢ଼ୁ। କିନ୍ତୁ ଆଇଏଏସ୍ ଅଫିସର, ଓଏଏସ୍ ଅଫିସର ମାନଙ୍କର ଦରମା ବଢ଼ୁଛେ, ତାର୍ ସାଙ୍ଗେ ସାଙ୍ଗେ ଏମଏଲଏ, ଏମପି ମାନଙ୍କର ଦରମା ବଢ଼ୁଛେ। କେନ୍ ପ୍ରକାର ଡେମୋକ୍ରେସି ଆମର୍ ମାନେ ରାଜ୍ୟରେ ଚାଲିଛେ, ଆମର୍ ଭାରତରେ ଚାଲିଛେ? କାଁ ଯେ କେତେବେଲେ ଅଲଗା ଲୋକ୍, ଅଲଗା କର୍ମଚାରୀ ଯାଇକରି ଯେତେବେଲେ ଆନ୍ଦୋଳନ କରୁଛନ୍, ପେନସନ୍ ନୁ ମାନେ ବଞ୍ଚିତ କରାଗଲା ଲୋକମାନକେ। 2005 ମସିହା ବାଦ ଯେନ୍ ଯେନ୍ ମାନେ ଚାକିରି ପାଇଛନ୍, ତାଙ୍କର ପେନସନ୍ ନିନ। ସରକାର କହୁଛନ୍ ଯେ ପଇସା ନିନ। ତୁମର ଏମଏଲଏ ମାନକର ଦରମା ବଢ଼େଇକେ ଯେ ପଇସା ଅଛେ, ଆଶାକର୍ମୀ ପାଚିକା ମାନକର ଦରମା ବଢ଼େଇକେ ଯେ ପଇସା ନିନ ଆପଣଙ୍କର ନେ, ଟିଚର ମାନକର ଦରମା ବଢ଼େଇକେ ଯେ ଆପଣଙ୍କର ନେ ପଇସା ନିନ, ପେନସନ୍ ଦେଇକେ ଯେ ପଇସା ନିନ ସରକାରୀ କର୍ମଚାରୀ ମାନକେ, କିନ୍ତୁ ଏମଏଲଏ ମାନକେ ପଇସା ଦେଇକେ ଯେ, ଦରମା ବଢ଼େଇକେ ଯେ ପଇସା ଅଛେ। ଆପଣ ମାନେ କାଣା ଚାହୁଁଛନ୍? ଗରିବ ଲୋକ୍ ଆହୁରି ଗରିବ ହଉଥାଉ, ଆପଣ ମାନେ ଯେନ୍ ନେତା ମନ୍ତ୍ରୀ ହଉଛନ୍, ବିଧାୟକ ହଉଛନ୍, ଟିକିଟ୍ ତ କେନ୍ ହିସାବରେ ମିଲୁଛେ ଆପଣ ମାନେ ଜାନୁଛନ୍। ଆଜକାଲି ସବୁ ଖୁଲାଖୁଲି, ଇଲେକ୍ସନ୍ ବି ପଇସା ବାଣ୍ଟିକରି ଜିତୁଛନ୍, ସେଟା ବି ସମସ୍ତେ ଜାନିଛନ୍। କୋଟିପତି ମ୍ୟାକ୍ସିମମ୍ ଏମଏଲଏ ସମସ୍ତେ ଜାନିଛନ୍, ଫିର୍ ଭି ତମକେ ବର୍ଦ୍ଧିତ ଦରମା ଦରକାର। କେନ୍ ପ୍ରକାର କଥା ଏ? ତମେ ଦରମା ବଢ଼ାଅ ନି ବଢ଼ାଅ, ଯେନ୍ କରା ଦରମା ବଢ଼େଇକା ଯେ ଛୋଟ ଛୋଟ କର୍ମଚାରୀ ମାନେ ଆନ୍ଦୋଳନ କରୁଛନ୍, କେତେବେଲେ ତାଙ୍କର ବିଷୟରେ ତ ବି ଚିନ୍ତା କର ବିଧାନସଭାରେ। କେନ୍ତା ଆମର୍ ଇନର୍ ଏମଏଲଏ ମାନକେ ରାତି ନିଦ୍ ହଉଛେ? ନିଜର ଦରମା ତ ବଢ଼େଇ ପକଉଛନ୍, କିନ୍ତୁ ସାଧାରଣ କର୍ମଚାରୀର ଦରମା ବଢ଼ାବାର୍ ଥି ଆଁଖ୍ ବନ୍ଦ କରିଦଉଛନ୍, ସରକାର ପଇସା ନିନ କହିକିରି ଘୋଷଣା କରିଦଉଛନ୍। ଇଟା କେନ୍ ପ୍ରକାର କଥା ଏ? ଟିକେ ନିଶ୍ଚିତ ଭାବରେ ଲାଜ୍ ଲାଗବାର କଥା ଏମଏଲଏ ମାନକେ ଯେ ନିଜର ଦରମା ବଢ଼େଇ ପକଉଛନ୍, ଅଥଚ ଯେନ୍ ମାନେ ରାଜରାସ୍ତାରେ ଦରମା ବଢ଼ାଅ, ପେନସନ୍ ଦିଅ କହିକିରି ଆନ୍ଦୋଳନ କରୁଛନ୍, ତାଙ୍କର କଥା ନି ଶୁନବାର୍। ଗୁଟେ ନୈତିକତା ଦୃଷ୍ଟିନୁ ବି ଚିନ୍ତା କରବାର୍ କଥା। ଛାଡ଼ୁନ୍, ଆମର୍ କାମ୍ ଆଏ ବତାବାର୍, କାଁଜେ କି ଲୋକ୍ ତ ପଏସା ନେଇକରି ଭୋଟ୍ ଦେଇ ଦଉଛନ୍, ନେତା ପଏସା ଦେଇକରି ଭୋଟ୍ ନେଇ ଯାଉଛନ୍। କିନ୍ତୁ ଆମର୍ କାମ୍ ହେଲା ଆମେ ସଚେତନ କର୍ମୁ, ଆମର୍ କାମ୍ ହେଲା ଆପଣକେ ବତାମୁ, ଜବାବ ମାଗମୁ ବିଧାନସଭାନୁ ବି, ଆପଣଙ୍କର ବିଧାୟକ ମାନଙ୍କର ଯେ ଦରମା ବଢ଼ାବାର ଆପଣଙ୍କର ଜରୁରୀ ଥିଲା କାଁ? ପ୍ରଶ୍ନ ଛାଡ଼ିକରି ଯାଉଛେଁ। ଭିଡ଼ିଓ ଭଲ୍ ଲାଗୁଛେ ହେଲେ ଫେସବୁକ୍ ଭିଡ଼ିଓ ଲିଙ୍କ୍ ଆଉ ୟୁଟ୍ୟୁବ୍ ଭିଡ଼ିଓ ଲିଙ୍କ୍କେ ହ୍ୱାଟ୍ସଅପ୍ ମାଧ୍ୟମରେ ଆପଣଙ୍କର ଚିହ୍ନା ପରିଚିତ ଲୋକମାନକେ ପଠାଉନ୍। ଆପଣଙ୍କର ପ୍ରତିକ୍ରିୟା କମେଣ୍ଟ ମାଧ୍ୟମରେ ଫେସବୁକ୍ ଆଉ ୟୁଟ୍ୟୁବରେ ଦଉନ୍। ଆପଣ ଯଦି ଚାହୁଁଛନ୍ ମତେ ସପୋର୍ଟ କରିକେ ଯେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଜଏନ୍ କରୁନ୍। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରିକେ ଯେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।